ହ୍ୟାଲୋ, କେନ୍ତା ଅଛ ସଭେ? ଭଲ୍ ଥିବ। ଆଉ ଆମେ ଭି ଭଲ୍ ଅଛୁଁ। ଆଉ ଇ କାନ୍ ଫୁଟେଇଥିଲି ନେ। ଇ କାନ୍ ଫୁଟେଇ। ଏନ୍ତା ଦିନଟେ ଯେ ଯେତେ ବି ଲହ୍ଲା ବୁଖା ଦୁଖା ଅଛନ୍, ସବକର୍ ଲାଲଚ ମେଟାବାର ଦିନ। ଆଉ ଆଜ୍ ମୋର୍ ସଙ୍ଗେ ଆଇଛନ୍ ଏଦି ଗରା, ଟିଆଁ ଟିଆଁ ଗରା। ହଁ। ଆମେ ଯେତେ ମାକଡ଼ ଗିରା ଆଇଛୁ, ସଭେ ଇଟା ଖାଇ ଖାଇଛୁ। ହଁ, ଆମର୍ ଇଟା ଗୁଟେ ପୁରା କଷ୍ଟ ହେ, ଖାଇ ଖାଇଛୁ ଧୁମ୍। ମୁର୍ଗା ଗିରା ଖାଏସି, ବଢ଼ିଆ ଚାଲସି। ଖତରା ଦେଖାସି ହୋ। ଲଜେଇ ଗଲା ନନା ହୋ। ବୋଇଲେ କେନ୍ତା ଲାଗୁଛେ କହ, ଭୁଜି ଆଇଛୁ ଯେ। କବୁ କହ। କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ ତ? ହଁ। ତମକେ କେନ୍ତା ଲାଗୁଛେ ହୋ? ନା we. ମୋର୍ ଗାଡ଼ୁ। ତତେ କେନ୍ତା ଲାଗୁଛେ ହୋ? ଭଲ୍ ଲାଗୁଛେ ତ? କାହିଁ ଯାଇଛ? ନା ହୋ। ହେଁ? ଜଙ୍ଗଲ ଦି କାହିଁ ଯାଇଛ? ଶିକାର ଘାଟି। ମୁଇଁ ଯେ ଛାଡ଼ଖାଇ ଭୁଜି ବୋଲୁଥିଲି। କୁକରା କୁଟା କୁଟି ସରିଗଲା, ଏଖେନ୍ ରନ୍ଧା ରନ୍ଧି ହେବା। ଆଉ ହାବଡ଼ା ବ୍ରିଜ୍। କେନେ ଯାଇଛ ଗାଧିକେ ଯେ, କେନେ ଆସିଛ? Check dam. ଓହୋ, ସେନ୍ଦ୍ରୀ ଟାଙ୍ଗର କି? ବଡ଼ଖା ଚେକ୍ ଡ୍ୟାମ୍। ହେଥିର୍ ଲାଗି ଭଲ୍ ଅଛି ହୋ, ପାଏନ୍ ଏରା ଖୁବ୍। ଓହୋ। ଭଲ୍ ଝୁମା ଲାଗ୍ସି ବଲ। ହଁ। ହେଟା ମୁଡ଼କଟା ଛୁରୀଟା ଏକା ଯେ ହେଟା। ଯେ ଭଲ୍ ଅଛେ ନା? ଖରା ମାସେ ଇଦି ଆଏମା ବୁଲି କାଜେ। ଇଟା ହମର୍ ପିଲାମାନର୍ ସଙ୍ଗେ ଆଇଛନ୍ ଛୁଆ ଛୁଆ ଗରା। ଦେଖ ବୋ, ହାଏ କରିଦିଅ। କେନ୍ତା ଅଛ ପଚର। କେନ୍ତା ଅଛ? କେନ୍ତା ଅଛ? ହେନ୍ତା, ହେନ୍ତା। ଚିଆଁ ଚିଆଁ ଗରା। ନା ହୋ। କାହିଁ ଆଇଛ ଭାଇ? କାହିଁ ଭୁଜି ଆଇଛ? ଛାଡ଼ଖାଇ ଭୁଜି ଆଇଛୁ। ନାଇଁ ହୋ। ଛାଡ଼ଖାଇ ଭୁଜି ଆଇଛୁ। ରେ କମଜୋର କମଜୋର କିଛି ନାଇଁ। 1 hour later. Ram ମାରୁଛ। ବସ ବୋ। ହଉ ବସବ ହେଲେ କେନ? ବାଟି ଦେ।